ହ୍ୟାଲୋ ଫ୍ରେଣ୍ଡ, ସ୍ୱାଗତ କରୁଛେଁ ଆପଣମାନକୁ ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓ ଥି। ତ ଦେଖିପାରୁଥିବେ, ଗାଡ଼ିଟା ଇହାଦେ ଫେର୍ ଦବି ଯାଇଛେ। ଆଉ ଫ୍ରେଣ୍ଡସ୍, ଇଟା ହଉଛେ ବାହାଲଡୁଲି, ଆଉ ଇନୁ ଇ ଜାଗା ଟିକେ ବହୁତ ଗାଡ଼ ଥିସି ଇ ଜାଗାଟା, ଆଉ ଡ୍ରାଇଭର ନାଇଁ ଜାନି ପାରିକିରି ଢୁକେଇ ଦେଲେ, ତ ଇହାଦେ ରହିଯାଇଛେ। ତ ଇହାଦେ ଗାଡ଼ିଟେ ଡାକୁଛୁଁ, ତ ବନି ରହିଥାଉନ୍ ଭିଡ଼ିଓ ଥି, ରେସ୍କ୍ୟୁ ଆମର୍ କେନ୍ଥି ହେବା ଯେ ହେଟା ଦେଖବାର୍ ଲାଗି। ତ ବନି ରହିଥାଉନ୍ ଫ୍ରେଣ୍ଡସ୍ ଭିଡ଼ିଓ ଥି। ତ ଆପଣଙ୍କୁ ପାଖ୍କେ ଯାଇକିରି ଦେଖଉଛେଁ କେନ୍ତା ପୋଜିସନ୍ରେ ଅଛେ। ତ ଫ୍ରେଣ୍ଡସ୍, ଇ ଟାୟାର୍ଟା ପୁରା ଦବି ଯାଇଛେ। ଚେଷ୍ଟା କରିଥିଲେ ବାହାରି ଯାଇଥିଲା, ଲେକିନ୍ ବେଲ୍ ବେଲ୍ ବୁଡ଼ଲାନ, ତ ଆଉ ଚେଷ୍ଟା ନାଇଁ କରିକିରି ଘିଚି ନେବାର୍ଟା ଠିକ୍ ବୋଲି ଭାବୁଛୁଁ। ଆଉ ଦେଖିପାରୁଥିବେ ପୁରା, ନାଇଁହେଲେ ଇନ ବଲି ଫଲି ଦେଇକି ବହୁତ ଅତକା କାମ୍ ହେଇଯିବା। ଆଉ ଗାଡ଼ ଗୁଡ଼ି କୁଡ଼ି ନେଲେ ଇନ ଦବି ଯିବା, ହେଥିର୍ ଲାଗି ଆଉ ନାଇଁ ଚେଷ୍ଟା କରବାର୍। ତ ଗାଡ଼ି ଡାକମା, କେଜ୍ ହ୍ୱିଲ୍ ଗାଡ଼ି ଦେଖୁଛୁଁ ଆସି ପାରବା ବେଲେ। ତ ବନି ରହିଥାଉନ୍ ଫ୍ରେଣ୍ଡସ୍ ଭିଡ଼ିଓ ଥି। ଫ୍ରେଣ୍ଡସ୍, ଇଆଡ଼ୁ ପୋଜିସନ୍ ଦେଖିପାରୁଥିବେ, ହେତ୍କି ନାଇଁ ବୁଡ଼ି, ଲେକିନ୍ ଆଉ ଯଦି ଆମେ ଚେଷ୍ଟା କଲୁ କୁଡ଼ତେଲ୍ ଯାଉଛେ ପୁରା, ଆଉ ପୁରା ଦବି ଗଲେ ଫେର୍ ଆଉ ନାଇଁ ବାହାରି ପାରେ। ରେତ୍ ମତଲବ୍ ବେଲ୍ ବେଲ୍ ବୁଡ଼ଲାନ, ତ ଗାଡ଼ିଟେ ଆସୁଛେ। ତ ଫ୍ରେଣ୍ଡସ୍, ଗାଡ଼ିକେ ଘିଚବାର୍ ଲାଗି ଆସିଗଲାନ ଇଆଡ଼େ କେଜ୍ ହ୍ୱିଲ୍ ମହିନ୍ଦ୍ରା 575 XP plus, ଯେନ୍ଟା କି ଦାଦାର ଗାଡ଼ି ଏ। ଆଉ କେଜ୍ ହ୍ୱିଲ୍ ଗାଡ଼ି। ତ ଘିଚବାର୍ ଲାଗି ଆସିଗଲାନ ମହିନ୍ଦ୍ରା 575 XP plus ଆଉ ଡବଲ୍ କେଜ୍ ହ୍ୱିଲ୍ର ଗାଡ଼ି ଏ, ଦେଖିପାରୁଥିବେ। ତ ଇହାଦେ ଟୋଚନ୍ ପୋଚନ୍ ଲଗା ହଉଛେ, ତାର୍ ପରେ ଘିଚମା, ଦେଖମା ଘିଚି ପାରବା କି ନାଇଁ ପାରେ। ଆଉ ଗାଡ଼ି ତ ଦମଦାର 47 HP, ଆରାମ ସେ ଘିଚବା, କେଜ୍ ହ୍ୱିଲ୍ର ଅଲଗା ହି ପାୱାର ଥିସି। ତ ଫ୍ରେଣ୍ଡସ୍, ଗାଡ଼ି ଇହାଦେ ଘିଚି ଦେଲା, ଆଉ ମହିନ୍ଦ୍ରା 575 XP plus. ଆଉ କେଜ୍ ହ୍ୱିଲ୍ ଗାଡ଼ିର ଯେନ୍ତା କଲେ ବି ଟିକେ ଅଲଗା ପାୱାର ହେସି, କାଏଁ ଏତେ ଚଉଡ଼ା ଥିସି ଆଉ ମ୍ୟାଟ୍ ନାଇଁ ଫସେ। ଆଉ ଫୋର୍ ହ୍ୱିଲ୍ ଗାଡ଼ି ମାନକେ ଟାୟାରଟା ଦବି ଯାଏସି, କାଏଁ କି ରବର ବିଟ୍ ଏ। ଆଉ ଆରାମ ସେ ଘିଚଲା। ତ ଦେଖିପାରୁଥିବେ, ଇଟା ହଉଛେ ନ୍ୟୁ ମଡେଲ୍ ଗାଡ଼ି ଏ, ମହିନ୍ଦ୍ରା 575 XP plus. ଆଉ ବହୁତ ପାୱାରଫୁଲ୍ ଗାଡ଼ି ଏ, 47 HP Mahindra. ଆଉ କେଜ୍ ହ୍ୱିଲ୍ ଦେଖିପାରୁଥିବେ, ବହୁତ ହି ଚଉଡ଼ା ଆଉ ଆସାନୀ ସେ ଘିଚି ଦେଲା। ତ ଇହାଦେ ଗାଡ଼ି ଯାଉଛେ। ଆବାଜ ଶୁନି ପାରୁଥିବେ, ମହିନ୍ଦ୍ରାର ଫୋର୍ ସିଲିଣ୍ଡର ଇଞ୍ଜିନ୍ର ଆବାଜ ବହୁତ ହି ବଢ଼ିଆ। ତ ଫ୍ରେଣ୍ଡସ୍, ଗାଡ଼ି ବାହାରି ସାରିଲାନ, ଇହାଦେ ଆର ଡୁଲି କଦାବା। ତ ଫ୍ରେଣ୍ଡସ୍, ଭିଡ଼ିଓକେ ଇନ ହିଁ ରଖମା, ତ ମିଲମା ନେକ୍ସଟ ଭିଡ଼ିଓ ଥି। ଚ୍ୟାନେଲ୍କେ ନୂଆ ଆସିଛନ୍, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ତ ଧନ୍ୟବାଦ, ମିଲମା ନେକ୍ସଟ ଭିଡ଼ିଓ।